ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ବିନ୍ଦୁବାସିନୀ। ମୁଇଁ ନମିତା, ମୋର୍ ଚ୍ୟାନେଲ୍କେ ଆପଣଙ୍କୁ ଫିର୍ ଥରେ ହୃଦୟପୂର୍ବକ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆପଣମାନେ ବହୁତ ଭଲସେ ଥାଉନ୍, ସ୍ୱସ୍ଥ ରହୁନ୍, ମସ୍ତ ରହୁନ୍, ଖୁସ୍ ରହୁନ୍। ଭିଡ଼ିଓକେ ପୁରା ଦେଖୁନ୍, ଫାଷ୍ଟ ତକ୍ ଦେଖୁନ୍, ସ୍କିପ୍ ନାଇଁ ମାରୁନ୍। ତ ଦେଖୁନ୍, ଆମେ ଯାଇଥିଲୁ ଡଙ୍ଗର୍କେ, ଆମର୍ ଗାଁ ବିନ୍ଦୁବାସିନୀ ଡଙ୍ଗର୍କେ ଭୁଜି କରବାର୍ ଲାଗି। ପୂଜା ବି ସେନ କଲୁ। ତ ତଲେ ଇଟା ରନ୍ଧାବଢ଼ା ଷ୍ଟାର୍ଟ ହେଇଥିଲାନ, ନାନୀ ଘରେ ସମସ୍ତେ ଥିଲେ। ମୁଇଁ ଚଢ଼ିଗଲି ଉପରକେ ଏକ୍ଲା, କାଁ କରିନି ତଲେ ଯେନ୍ଟା ରନ୍ଧା ହେସି ଉପରେ ଭୋଗ ନାଇଁ ଲାଗେ। ତ ଝାଙ୍କରେନ୍କେ ଚାଉଲ୍, ଚିନି, ଦାଏଲ୍ ସବୁ ଖିଚଡ଼ି ଲାଗି ମୁଇଁ ସେଟା ଦେଇଯାଇଥିଲି। ସବୁ ଦେଲେ ସେ ଉପରେ ରାନ୍ଧିକରି ଉପରେ ଭୋଗ ଲଗାବେ, ତଲର୍ ଭୋଗ ବିନ୍ଦୁବାସିନୀ ନାଇଁ ଖାନ୍। ତ ମୁଇଁ ସେଥିର୍ ଲାଗି ଆଗ ଚଢ଼ି ଯାଇଥିଲି। ଆଉ ହେଟା ତେରୁ ସମସ୍ତେ ତଲୁ ଉପରକେ ପଲେଇ ଯାଇଥିଲେ ନ ପୂଜା କରବାର୍ ଲାଗି। ଆମେ ଯେ ଯେ ଆମର୍ ଘରୁ ଯାଇଥିଲୁ ସମସ୍ତେ। ଆଉ ମୋର୍ ନାନୀର୍ ଝି ଜୁଆଁ ବି ଯାଇଥିଲେ, ସେ ଆଉ ତାର୍ ଶାଶ୍ ଶଶୁର୍ ବି ଯାଇଥିଲେ, ସେ ଦାଦା ନାନୀ। ତ ସମସ୍ତେ ଇଟା ମିଶିକରି ପୂଜା କଲୁ, ବୋହୂମାନେ, ଦାଦା ସମସ୍ତେ। ତ ଇଟା ଯାଇଥିଲୁ ସମସ୍ତେ ଡଙ୍ଗର୍କେ ପୂଜା କରବାର୍ ଲାଗି, ଭୁଜି ବି ସେନ କଲୁ, ତଲେ ରନ୍ଧାବଢ଼ା ସବୁ ଚଲୁଥାଏ। ତ ଇଟା ଝାଙ୍କରେନ୍ ପୂଜା କଲେ, ତେରୁ ଆମେମାନେ ବି ଯେନ୍ମାନେ ଥିଲୁ ଫୁଲ୍ ଫୁଲା ଚଢ଼ାଲୁ, ଦୀପ୍ ଜାଲଲୁ, ଯେନ୍ଟା ଯାର୍ ଯେତ୍କି ପୂଜା କରବାର୍ କଥା ସମସ୍ତେ ଇଟା କଲୁ। ତେରୁ ଇଆଡ଼େ କୁକୁଡ଼ା ଖାଇ ଅଛନ୍, ତ କୁକୁଡ଼ା ଖାଇନ ବି ପୂଜା ହେସି। ବିନ୍ଦୁବାସିନୀର୍ ସାମ୍ନାନ ପୁରା କୁକୁଡ଼ା ଖାଇ ଅଛନ୍, ତ ସେନ ବି ଝାଙ୍କରେନ୍ ପୂଜା କଲା ଏଟା। ତେରୁ ଦେଖୁନ୍, ଇଟା ଇଆଡ଼େ ଆଉର୍ ବି ବହୁତ ଲୋକ୍ ଆଇଥାନ୍ ଛତିଶଗଡ଼ ଆଡ଼ୁ, କେନ୍ କେନ୍ ଆଡ଼ୁ। ବାକି 1 ତାରିଖ ବହୁତ ଭିଡ଼୍ ଥିଲେ ବୋଲଥାନ୍, ଇଦିନ ଟିକେ କମ୍ ଲୋକ ଥିଲେ। ତ ଇଟା ଯେନ୍ମାନେ ବାକି ଆଇଥିଲେ ସେମାନେ ଫେର୍ ପୂଜା କରବାର୍ ଲାଗି ଗଲେ। ଆମେମାନେ ବି ତାହେରୁ ଇଟା ଫଟୋ ଫୁଟା ଉଠାବାର୍ ଲାଗି ସେନ ବସିଗଲୁ। ତ ଏନ୍ତା ଫଟୋ ଉଠାଲୁ, ଭଲ୍ ଲାଗଲା ଆର୍ ବହୁତ ବଢ଼ିଆ ଲାଗ୍ସି ଆମର୍ ଡଙ୍ଗର୍ ଉପରୁ ପୁରା ସବୁ ଆଡ଼କେ ଦେଖବାର୍ ଲାଗି। ତେରୁ ପୂଜା ପୂଜି ସାରିଲୁ ସମସ୍ତେ, ଇଟା ତେରୁ ତଲକେ ଉତରିବାର୍ ଲାଗି ବାହାରି ପଡ଼ଲୁ। ଆଉ ତେରୁ କେନ୍ ବାଟୁ ଯିମା ବୋଲି ଇଟା କଥା ହଉଥିଲୁ। ଗୁଟେ ଗାଡ଼ି ଯିବାର୍ ରାସ୍ତା ଅଛେ ଆଉ ଗୁଟେ ପାଉଚ ଅଛେ। ତ ଆମେ ଗାଡ଼ି ଯିବାର୍ ରାସ୍ତା ଆଡ଼ୁ ଗଲେ ଗୋଡ଼ ନାଇଁ ଚିଏ ଭାବଲୁ, ସିଆଡ଼ୁ ଯିମୁ କାଁ ବୋଲି ଭାବୁଥିଲୁ, ଫେର୍ ପାଉଚ୍ ଆଡ଼ୁ ଆଇଲୁ। ବାକି ଇଟା ସମସ୍ତେ ଯାଉଥିଲେ ଉପରକେ ଦେଖୁନ୍, ଯେତ୍କି ଫେର୍ ପଛେ ଯେନ୍ମାନେ ଆସ୍ଲେ, ତେହେରୁ ଆମେ ତଲକେ ପଲେଇ ଆଇଲୁ। ରନ୍ଧାବଢ଼ା ସରିଥିଲାନ, ତ ଇଟା ପହେଲା ମାନେ ସମସ୍ତେ ଖାଇ ବସ୍ଲେ। ଆଉ ଟିକେ ଡେରି ହେଲା ରନ୍ଧାବଢ଼ା। ଦେଖୁନ୍, ଗୁଟେ ଜାଗାକେ ଯିବ, ସେନ ରନ୍ଧାବଢ଼ା କରବ, ଉପରକେ ଚଢ଼ିକରି ପୂଜା କରବ, ତାହେରୁ ଭୋଗ ଲଗାଲି, ତାହେରୁ ଯାଇ ଆମେ ତଲେ ଇଟା ଖୁଆପିଆ କଲୁ। ଏଟା ସେ ଝାଙ୍କରେନ୍ କାକି ବି ଖାଉଥାନ୍, ତାହେରୁ ଗଇଁ ଘରେ ଇଟା ପଛେ ଖାଇ ବସ୍ଲେ। ପହେଲା ସେମାନେ ସମସ୍ତେ ଗୁଟେ ଗ୍ରୁପ୍ ଖାଇସାରିଲେ କି ତାରୁ ଇଟା ନାନୀ ନାତିକେ ଦେଖୁନ୍ କେନ୍ତା ନାଚୁଛେ ଯେ, ତ ମୁଇଁ ଭିଡ଼ିଓ କରିଦେଇଥିଲି। ଆଉ ମ୍ୟୁଜିକ୍ ନାଇଁ ଦେଇନ, କପିରାଇଟ୍ ପଲେଇ ଆଇବା ବୋଲିକରି। ତ ମୋବାଇଲ୍ ଧରିକରି ସେ ନାଚୁଥାଏ ହେଟା। ତାରୁ ଅଂଶୁମାନ ଘରେ ଏଟା ଖାଇ ବସ୍ଲେ। ତାରୁ ଇଟା ଆମେ ସମସ୍ତେ ଖାଇ ବସ୍ଲୁ, ବୋହୂ ଘରେ ଆମେ, ମୋର୍ ବନି ଘରେ ବି ଆଇଥିଲେ, ତାର୍ ଝିଅମାନେ ବି, ନାନୀ ଘରେ ଇଟା ସମସ୍ତେ, ଆମର୍ ଜଇଁ, ଆମର୍ ବାବୁ କାହ୍ନା, ଇଟା ସମସ୍ତେ ଆମେ ଖାଇ ବସ୍ଲୁ ସେନୁ। ଆଉ ଯେନ୍ମାନେ ଆଗରୁ ଖାଇସାରିଥିଲେ ନ, ସେମାନେ ସମସ୍ତେ ଆମକୁ ଇଟା ଦେଇଥୁଇ ଲାଗଲେ। ତ ଇଟା ଲାଷ୍ଟ ଗ୍ରୁପ୍ ଆମେ ଖାଇଲୁ। ଆଉ ନାନୀ ତଲେ ବସି ନାଇଁ ପାରେ, ତ ସେ ଉପରେ ଯେନ୍ ଟିକେ ବେଦି ବାଗିର୍ ଅଛେ ଡଙ୍ଗର୍ ତଲେ, ତ ନାନୀକେ ସେ ଉପରେ ହିଁ ଖାଇବାର୍କେ ଆମେ ଦେଇଦେଲୁ। ସେ ଉପରେ ବସିକରି ଇଟା ଖାଉଥାଏ, ସେ ତଲେ ବସି ନାଇଁ ପାରେ। ତେରୁ ଇଟା ଖାଇ ଖୁଆ ସାରିଲୁ କି ପାନ୍ ଦେଖୁ ଖାଉ। ଇଟା ମୋ ନାନୀର୍ ପୁଅ ଇଟା ଆଶିଷ୍, ଇଟା ଆମେ ମଜା କରୁଥିଲୁ, ଭିଡ଼ିଓ କରି କରି ଇଟା ପାନ୍ ଖାଉଥିଲୁ। ଆଉ ପାନ୍ ଆନିଥିଲେ, ଭଲ୍ ଲାଗଲା, ଖାଇ ଖୁଆ ସାରିଲୁ। ଆଉ ଟିକେ ଡେରି ହେଲା, ତେରୁ ଖାଇଲୁ, ତେରୁ ପାନ୍ ଇଟା ଖାଇଲୁ। ତେରୁ ସାବିତ୍ରୀକେ ଇଟା ନାନୀ ପାନ୍ ଦେଲା ବେଲେ କେତେ ଦଣ୍ଡବତ ଜୁହାର କରୁଛେ ସେ, ଦେଖୁନ୍ ଇଟା ପାନ୍ ଦେଲା ଯେ। ଆଉ ହେନ୍ତା ଜୁହାର କରସନ୍, ଆମର୍ ତ ପରମ୍ପରା ଅଛେ, ପାନ ଦେଲେ ଜୁହାର କରସୁଁ। ତେହେରୁ ଇଟା ଖାନା ପିନା ସରଲା ସମସ୍ତେ। ଆଉ ଥରକେ ତ ଯାଇ ନାଇଁ ହୁଏ ସାମାନ, ତ ଥର ଥର କରି ଦୁହାରୁଥାନ୍। ତ ଆମେମାନେ ଇଟା ସମସ୍ତେ ବସିଥିଲୁ ଡଙ୍ଗର୍ ତଲେ। ଆଉ ଇହାଦେ ବହୁତ କେତେ କାଁ କାଁଟା ବନା ହଉଛେ ଗଭର୍ନମେଣ୍ଟ ତରଫନୁ, ଗାର୍ଡେନ୍ କାଁ କାଣା, ଗେଟ୍ ବି ବନଉଛନ୍, ବନା ସରଲାନ, ସେଟା କଲର୍ କାମ୍ ଚଲୁଛେ। ତ ଇଟା ଆସ୍ବେ ଯେନ୍ମାନେ ନାଇଁ ଆସି, ଆମର୍ ଡଙ୍ଗର୍କେ ଆସୁନ୍ ଭୁଜି କରି, ବହୁତ ବଢ଼ିଆ। ଇଟା ସେ ଗଛେ ଦେଖୁନ୍ ଇଟା, ଆରୁ ନାନୀ ନାତୀମାନେ ବସିଥିଲେ। ତ ଆମର୍ ଗାଁ ଡଙ୍ଗର୍ ବି ବହୁତ ବଢ଼ିଆ। ଇଟା ସେ ଗେଟ୍ ଏ ଦେଖୁନ୍ ଯେନ୍ ବନେଇଛନ୍, ଏଛେନ୍ କଲର୍ କାମ୍ ଚଲୁଛେ, ପ୍ରତିଷ୍ଠା ନୁହେଁ କରମ୍। ତେରୁ ଆମର୍ ଜଇଁ ଇଟା ଆମର୍ ଗାଡ଼ିଥି ଆସ୍ଲେ, ତାହାକୁ ଗାଁନ ଛାଡ଼ିଦେଲୁ। ଆଉ ଆମେ ଗାଁକେ ଭିତରକେ ନାଇଁ ଯାଇନ, ସମସ୍ତଙ୍କୁ ତ ଦେଖଲୁ ନ କହେଲୁ। ଆଉ ଆମର୍ ବାବୁ ବେଙ୍ଗଲୋର ଯିବାର୍ ଥିଲା, ତ ମୁଇଁ ଆଉ ଗାଁକେ ମା ଘରକେ ନାଇଁ ଯାଇନ। ଆଉ ଆମେ ସିଧା ପଲେଇ ଆଇଲୁ ଆମର୍ ଜଇଁକେ ଉତରେଇ କରି ଘରକେ। ଘରେ ଆଉ ଭିଡ଼ିଓ ନାଇଁ କରିନ, ପ୍ୟାକିଂ ଥି ଆମର୍ ଟାଇମ୍ ଗଲା। ତ ଆମର୍ ବାବୁ ବାହାରି କରି ଇଟା ବେଙ୍ଗଲୋର ଗଲା, ଅଭି ନେଇ ଛାଡ଼ଲି। ରାତି ଇଟା ପୁରା 9:30, 10 ବଜେ ଆଡ଼କେ। ତ ଆମର୍ ବାବୁ ଇଟା ଯେନ୍ଟା ଜୁହାର ଭେଟ୍ ତାର୍ ହଗ୍ କରବାର୍ କଥା ଇଟା ହଗ୍ କରୁଛେ, ତ କ୍ୟାମେରା ପୁରା ବନ୍ଦ ହେଇଗଲା। ତେହେରୁ ତାର୍ ବାପାକେ ହଗ୍ କଲା ଇଟା। ଆଉ ଇ ଟାଇମ୍ଟା ତ ସବୁବେଲେ ମୋର୍ ଭିଡ଼ିଓରେ କହେସି, ନାଇଁ କହୁନ, ଆମର୍ ବାବୁ ଯେନ୍ ଯାଏସି ପୁରା ଏତ୍କି ଖରାପ୍ ଲାଗ୍ସି ଯେ ନାଇଁ କହୁନ, ଯେନ୍ ଦିନ ସେ ଯିବା। ତ ଇଟା 10-15 ଦିନ ଲାଗି ଆଇଥିଲା, ତ ରହୁ ରହୁ ବାହାରି କରି ପଲାଲା। ତ ତାହାକେ ଟାଟା ବାଏ ବାଏ କଲୁ। ତ ଆଜିର୍ ବ୍ଲଗ୍କେ ବି ଇନ ରଖୁଛେଁ। ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଆଉ ଯେନ୍ମାନେ ଚ୍ୟାନେଲ୍ ଥି ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଆଜିର୍ ଲାଗି ରହେଲି, ବାଏ ବାଏ।